ଇ ଆମ୍ ଦେଖିକରି କେତେ ଆଚାର୍ ବନାସି ବୋଲୁଥିବ ନି କେଁ? ତ ଆଚାର୍ ନି ବନାଲେ ହେବା କେଁ? ହେଟା ତ ଖଟା ଆଚାର୍ ବନେଇଥିନି, ଆଉ ଇଟା ମିଠା ଆଚାର୍, ଗୁଟେ ବର୍ଷର୍ ଆଚାର୍ ବନାବାର୍ ଅଛି ପରେ। ତ ସେମ୍ ପ୍ରୋସେସ୍‌ରେ ଦେଖ, ଆମ୍‌କେ ହେନ୍ତା କଟେଇ ବନି ଆର୍ ଧୁଇ ଧୁଆ କରି ଛାନିଦେନି ଆର୍ ନୁନ୍ ହଲ୍ଦି ଦେଇକିନା ଟିକେ କଭର୍ କରିଦେନି। 2 ଘଣ୍ଟା ପରେ ଦେଖ, ତାର୍ ପାଏନ୍ ପୁରା କେତେ ବାହାରି ଯାଇଛେ ଯେ। ତାର୍ ପରେ ଇଟାକେ ସବୁ ଛାନି ଦେସି ଆଉ ଛାତ୍ ଉପରକେ ନେଇକରି ଖରା ଟାଏଁ ଟାଏଁ ଠାନେ ଶୁଖେଇ ଦେସି। ପୁରା ଦିନଟେ ଶୁଖାବାର୍ ଅଛି ହେଲା। ତାପରେ ଦେଖ, ଏଇଟା ମୁଇଁ ମସଲା ନେଇଛେଁ, ସୁରସୋ, ପାନମୁହୁରି, ତାପରେ ନେଇଛେଁ ଜିରା ଆଉ ମେଥି, ଗୋଲମିର୍ଚା ଆଉ ଶୁଖା ମିର୍ଚା କଷିକରି ମୁଠେ ନେଇଛେଁ ଦେଖ। ଏଇଟାକେ ସବୁକେ ଭାଜି ଦେଇଛେଁ। ଭାଜି ଦେଲା ପରେ ଏଇଟାକେ ଥଣ୍ଡା କରିଦେଇଛେଁ। ଆଉ ଥଣ୍ଡା ହେଲା ପରେ ଗ୍ରାଇଣ୍ଡିଙ୍ଗ କରି କରି ରଖିଦେଇଛେଁ। ତାପରେ ଦେଖ, ମୁଇଁ ଏତେ ଭିତରେ ଗୁଡ଼୍ ରେଡ଼ି କରୁଛେଁ। ଏଇଟା ଗୁଡ଼୍ ନେଇଛେଁ ମୁଇଁ 600 ଗ୍ରାମ ହେବା। ସେ ଗୁଡ଼୍‌କେ ଭଲସେ ଏଇଟା କାଟି ଦେଇଛେଁ ଛୋଟ୍ ଛୋଟ୍ କରି। ଆର୍ କାଟି ଦେଲା ପରେ ଦେଖୁଛ ତ କେନ୍ତା ଦିଶୁଛେ ଯେ। ତାପରେ ଟିକେ ପାନି ଦେଇକିନା ଡେକ୍ଚିରେ ସେ ଗୁଡ଼୍‌କେ ଦେଇଦେସି। ଆଉ ଏଇଟାକେ ଘାଣ୍ଟି ଦେସି, ଘାଣ୍ଟି ଦେସି ପୁରା ବିଲବାର୍ ତକ୍। ଦେଖ, ପୁରା ବିଲିବାର୍ ତକ୍ ଘାଣ୍ଟି ଦେସି। ତାପରେ ଦେଖ, ଗୁଡ଼୍‌ର ପାକ୍ ହେଇ ଆଇଲା ବେଲେ ମଲ୍ଲା ହାଥି ବି ପଡୁଥିସି ଇଆଡ଼େ, ପୁରା କହଁରି ଯାଉଥିସି ଯେ ନି କହନ। ତାପରେ ଏଇ ଗୁଡ଼୍‌ର ପାକ୍ ହେଲାନ ବୋଲି କେନ୍ତାରେ ଜାନ୍ମା? ହେଟା ଟିକେ ଜାଗାରେ ପାଏନ୍ ନେଇକରି ଟିକେ ପକାଲେ ଦେଖ, ତାର୍ ଚକୋଲେଟ୍ ମିଶାନ୍ ହେଇଯାଉଛେ ଆର୍ ମୁଡ଼ା ହେଇଯାଉଛେ। ତ ଗୁଡ଼୍‌ର ପାକ୍ ହେଇଛେ ବୋଲି ଜାନି ପାର୍ମା। ତାପରେ ସେ ଆମ୍‌କେ ଦେଇକରି ଇଟା ଭଲସେ ଘାଣ୍ଟି ଦେମା, ଘାଣ୍ଟି ଦେମା। ଦେଖ, ପୁରା ସବୁଆଡ଼େ ଯେନ୍ତା ଭେଦବା ଭଲସେ ଘାଣ୍ଟି ଦେଇ ସାରଲା ପରେ ଇନ ଦେଇଦେମା ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆର୍ ସେ ମସଲା ଯେନ୍ ସବୁ ଗ୍ରାଇଣ୍ଡିଙ୍ଗ କରିଥିନି, ଇଟା ଦେଇଦେଇଛେଁ। ଆଉ ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆର୍ ନୁନ୍ ଦେଇଦେଇଛେଁ। ଆଗରୁ ନୁନ୍ ହଲ୍ଦି ଦିଆ ହେଇଥିସି, ତ ସେ ହିସାବରେ ଦେଖିକରି ଏକା ଦେଇଦେବେ। ଆଉ ଇଟାକେ ଭଲସେ ପୁରା ମିକ୍ସ କରିଦେସି। ତାପରେ ଗୁଟେ ପୁର୍ଝୁନା ଦେବାର୍ ଲାଗି ପ୍ୟାନ୍‌ଟେ ନେସି, ପୁର୍ଝୁନା ପ୍ୟାନ୍‌ଟେ, ଆର୍ ସୁରସୋ ତେଲ୍ ଦେଇଦେସି, 20ରୁ 25 ml ଯାଏ ହେବା ଇଟା। ତାପରେ ତେଲ୍ ଗରମ୍ ହେଲା ପରେ ଇଟା କଲା ଜିରା ଦେଇକରି ଇଟାକେ ପୁର୍ଝୁନା ଦେଇଦେସି ଆର୍ ଭଲସେ ଘାଣ୍ଟି ଘୁଣ୍ଟା କରି ରଖିଦେସି। 2 ଦିନ୍ ଇଟାକେ ଖରାରେ ଶୁଖାଲା ପରେ ତାର୍ କଲର୍ ବି ଚେଞ୍ଜ ହେଇଯାଏସି। ଆଉ ଏନ୍ତା କହଁରୁଥିସି ଯେ ଦେଖିଦେଲେ ନାଇଁ କହନ, ମାଂସ ତୁନ୍ ବି କଲର୍ ହେଇଯିବା। ତ ଆମର୍ ଆଚାର୍, ମିଠା ଆଚାର୍ ରେଡ଼ି ହେଇଗଲା। ଇଟାକେ ତାପରେ ଡବା ଗୁଟେରେ ଭରି କରି ଷ୍ଟୋର୍ କରି କରି ରଖ୍ମା। ଗୁଟେ ବର୍ଷେ ତକ୍ ଖାଏମା ଇଟା, ବର୍ଷେ ତକ୍ ହେଲା, ଅତ୍କା ବି ଯିବା। ତ ରହେଲି, ଟାଟା, ଜୟ ମା ସମଲେଇ। ଭଲ୍ ଲାଗଲେ ଟିକେ ଲାଇକ୍, ସେୟାର୍, କମେଣ୍ଟ କରବ, ସବସ୍କ୍ରାଇବ୍ କରବ। ରହେଲି, ବାଏ ବାଏ।